ଗୁଡ୍ ଆଫ୍ଟରନୁନ୍, ସମସ୍ତଙ୍କେ ଜୁହାର, ଜୟ ମା ସମଲେଇ। ଆଉ ଗୁଟେ ନୂଆ ଭିଡ଼ିଓରେ ଆପଣମାନକେ ବହୁତ ସାରା ସ୍ୱାଗତ କରୁଛେଁ। ମୁଇଁ ମିତା, ଆମର ଚ୍ୟାନେଲ୍ ମିତା ସମ୍ବଲପୁରୀ ବ୍ଲଗ୍କେ। ଆଉ ଚାଲନ୍, ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ। ଆର୍ ମୁଇଁ ଆଜି କିନି ଆପଣମାନକେ ଆମର ହୋମ୍ ଟୁର୍ କରାମି ବୋଲିକରି କହିଥିଲି, ତ ଯେନ୍ତା ହେବା ସେନ୍ତା ମୁଇଁ ଟିକେ ରଚେ କରି ପକେଇଛେଁ। ଇଟା ଆମର ବେର୍ ସାଇଡ଼୍ ବୋଲନୁ, ଆରୁ ମୁଇଁ ବେର୍‌ରୁ କରି ଆରମ୍ଭ କରୁଛେଁ। ଏଠାନେ ବାଥରୁମ୍ ବନବା, ତ ଇଟା ମୁଇଁ ନିକେ ଏନ୍ତା ଚୁଟକି ଫୁଟେଇ ଦେଇଥିଲି ବେଲେ ପାରିକି ବାଥରୁମ୍ ବନି ଯାତା ବେଲେ କେନ୍ତା ହେତା ବୋଲୁଥିଲି ବୋଲନୁ। ଆଉ ଇଟା ନିକେ ବାଥରୁମ୍, ଆରୁ ସେଟା ହେଲା ଖାଲ୍, ଇଟା ଯେନ ସଲାପ୍ ପକା ହେଇଛେ। ଆଉ ଇଟା ନିକେ ମୋର୍ ନାନୀ ଠାନେ ଠିଆ ହେଇଥିଲା। ଆର୍ ଇଟା ନିକେ ଯେତେ ଦୂର ଚାଲ୍ ଲାଗିଛେ ଇ ସାଇଡ଼୍‌ନୁ। ଆର୍ ଏନ୍ତା କରି ଚଉଖୁଟ୍ ହେଇକିନା ନିକେ ଆମର୍ ବାଏର୍ ଅଛେ, ଯେନ୍ଟା କି ଆମର୍‌ଟା ଖାଲି ଏକ୍ଲା ବୋଲ। ତ ଚାଲନ୍ ଫେର୍ ଷ୍ଟାର୍ଟ କର୍ମା। ଇଟା ବାଏର୍, ଇଟା ବାଏର୍। ହେ, ଏତେ ଦୂର ଅଛେ ବାଏର୍, ଏତେ ଦୂର ଦେଖ। ଏନ୍ତା କରି, ଏନ୍ତା କରି, ଏନ୍ତା କରି, ଏନ୍ତା କରି, ଏନ୍ତା ଅଧେ ଆଡ଼େ ତକ୍ ଅଛେ। ଚଲା। ତ କିନି ଇଟା ନିକେ ଲାଟ୍ରିନ୍ ବାଥରୁମ୍ ବନବା, ଯେ ନିକେ ଗେଁଠି ଇଟ୍ ଗଦା ହେଇଛେ, ଆରୁ ଇଟା ବି ଆମର୍ ଘର୍ ଅଛେ, ଆର୍ ଇଟା ନିକେ ଗଛ୍ କୁଟ୍ ଗୁଡ଼ା ଅଛେ ଏଠାନେ, ଯେନ୍ଟା କି, ଇଟା କହ ତ, ବାଇଗନ୍ ଫଲିଛେ, ମିର୍ଚା ଫଲିଛେ, ବହୁତ ପେଚ୍ ପେଚ୍ ହେଇଛେ ବୋଲେ ତାର୍ ମାନେ ଅବସ୍ଥା ହେଇଛେ, ଯେନ୍ଟା କି ପୁରା ସବୁ କ୍ଲିୟର୍ ହେଇ ସାରିଲା ପରେ ନିକେ ବହୁତ ବଢ଼ିଆ ଦିଶବା। ଏଠାନେ ବି ଇଟା ଘର୍ ଗୁଟେ ଅଛେ, ସିଢ଼ି ତଲେ, ଯେନ୍ଟା ନେଇକିନି ମୋର୍ ନାନୀ ରହେସନ୍ ବୋଲନୁ। ଆରୁ ଇଟା ନିକେ ଉପରକେ ଯିବାର ରାସ୍ତା, ଆରୁ ଇଆଡ଼େ ଅଛେ ନିକେ ଆମର୍ ବୋଲେ ତଲର୍ ଘର୍, ଯେନ୍ଟା କି ଅଲଗା କେଭେ ମୁଇଁ ନେକ୍ସଟ ଭିଡ଼ିଓରେ ବୋଲେ ଅଲଗା କେଭେ ଆପଣମାନକେ ହୋମ୍ ଟୁର୍ କରାମି। ସେଥିର୍ ଭିତର୍ ପୁରା ଅନ୍ଧାର୍ ହେଇଛେ ପୁରା, ନାଇଁ କହନା, ଲାଇନ୍ ଫାଇନ୍ କିଛି ନାଇଁ ଜଲବାର୍। ତ ସେନୁ ଆସ୍ମା ସିଧା ଉପରକେ। ଆରୁ ଇ ସିଢ଼ିରେ ହିଁ ଆମେ ଉତରା ଚଢ଼ା କରସୁଁ ବୋଲନୁ। ଭିତର୍ ଆଡ଼େ ଆମର୍ ସିଢ଼ି ନାଇଁ ନା, ଯେନ୍ଟା କି ଭିତରେ ଭିତରେ, ତ ସେଟାକେ ଏବେ ନିକେ ଆମେ ଭିତର୍ ଆଡ଼େ ସିଢ଼ି ପକାମୁ ବୋଲିକିନା କହୁଛୁଁ ବୋଲନୁ, ଭାବୁଛନ୍ ଘରେ କେନ୍ତା କେନ୍ତା କରବେ ଯେ କେଜାନୁ। ଆସ୍ଲା ପରେ ନିକେ ଇଟା ଆମର୍ ଦୁଆର୍ ବୋଲି ପାର, ବାରଣ୍ଡା ବୋଲି ପାର, ଜାଣା ବେଲେ ବି ଚଲବା। ତଲକେ ଯିବାର ରାସ୍ତା ଇଟା ମୁଇଁ ଦେଖଉଥିଲି। ଇଠାନେ ଅଛି, ଇଟା ନିକେ ଚଢୁନ୍ ସାରି ସାଇଡ୍ ସାଇଡ୍‌କେ ଗଛ୍ ଖୁଟ୍ ମାନେ ଜଗେଇଛୁଁ ମୋର୍ ନାନୀ ଆର୍ ମୁଇଁ। ଏକ୍ଚୁଆଲି ଘରେ ଥିଲା ବେଲେ ମୁଇଁ ସେଥିର୍ ଦାୟିତ୍ୱ ନେଇଥିଲି ବୋଲନୁ ଗଛ୍ ଖୁଟ୍‌ର। ଇଟା ଏଲୋଭେରା ଗଛ୍ ଅଛି ଏଠାନେ। ଇଟା ଯେନ୍ କାଁ ଫୁଲ୍, କଟାମାଲତୀ ଫୁଲ୍ କେଁ ଯେ, ହଁ, ସେ ଫୁଲ୍ ଫୁଟିଛେ। ଆଉ ସେଟା କିନି ଯେନ୍ ତୁଲସୀ ଗଛ୍ ପାଖେ ଗୁଟେ ଗଛ୍ ଅଛି, ସେଟା କାଁ ଗଛ୍ କେଜାନେ, ଶୋ ଗଛ୍, ହେଲେ ବହୁତ ସୁନ୍ଦର ଦିଶୁଥିଲା। ମୁଇଁ ସିଆଡ଼େ ନାଇଁ ଭିଡ଼ିଓ କଲିନ। ଆଉ ଇଟା ନିକେ ମୋର୍ ନାନୀ ଇଠାନେ ବର୍ତନ ଖାଇ ସାରିଲା ପରେ ନିକେ ମାଜିକିନା ସେଟାକେ ଖରାନେ ଛାଣି ଦେଇଥିଲା ବେଲେ ମାଛ୍ ଖାଇଥିନୁ କିନି, ବେଲେ ସେଣ୍ଟ ହେସି କିନି ସେଥିର୍ ଲାଗି। ଆର୍ ଇଠାନେ ଗଛ୍ ଖୁଟ୍ ଅଛି। ଆଉ ଦେଖନ୍ ଇଟା ବାହାରେ, ଆରୁ ଇ ସାଇଡ଼୍‌ରେ ନିକେ ଆମେ ମଜାମୁଜି କରସୁଁ, ଖରିକିନା ଧୁଆଧୁଇ କରସୁଁ ବୋଲନୁ। ଗଛ୍ ଖୁଟ୍ ମାନେ ଇଟା ଛୋଟ୍ ଛୋଟ୍ ଟେ ଥିଲା ଆମେ ଇନୁ ଗନୁ ବେଲକେ, ଆରୁ ଏବେ ନିକେ ପୁରା ବଡ଼୍ ବଡ଼୍ ହେଇଗଲାନ। ଆରୁ ଫୁଲ୍ ମାନେ ଯେନ୍ ହିସାବେ ଫୁଟସି ଯେ ନାଇଁ କହନ, ପୁରା ବହୁତ ଲେଖା ଫୁଟସି ଯେତେବେଲେ ଫୁଟଲେ ଗୁଲାପ ଫୁଲ୍। ଆରୁ ଇଟା ଦେଖନ୍, ଏନେ ଆମେ ବର୍ତନ ମାଜସୁଁ। ସେଟା ତ ଆପଣମାନେ ସବୁଠାନେ ଦେଖିଥିବେ। ସେନୁ ହେମା ଆମେ ଏଇଛେନ୍ ଆମର୍ ଘରକେ। ଆରୁ ତ ଏଠାନେ ଘରକେ ପଶୁନ୍ ସାର୍ ନିକେ ଏଇଟା ଲେଫ୍ଟ ସାଇଡ଼୍‌ରେ ଅଛେ କିଚେନ୍, ଯେନ୍ଟା କି ବହୁତ ହି ଛୋଟ୍‌ଟା ବୋଲନୁ, ଏକଲା ଜଣେକେ ତ ବହୁତ ବଢ଼ିଆ ହେଇଯାସି। ଆମେ ଦୁଇ ବହନୀ ପଶିଗଲୁ ବେଲେ ଟିକେ ନାଇଁ ହୁଏ। ତ ଏଇଟା ଏନ୍ତା ଅଛେ, ଆରୁ ଝରକା ବନ୍ଦ ହେଇଛେ ବୋଲି ନିକେ ଅନ୍ଧାର ଅନ୍ଧାର ଟିକେ ଦିଶୁଛେ। ମୁଇଁ କ୍ୟାମେରାକେ ପୋଛି ଯାଉଛେଁ। ଦେଖ, ମୋର୍ ହେତେ ବେଲକେ ମାଇଣ୍ଡ ନାଇଁ ଆସଲା, ଝରକା ବନ୍ଦ ଅଛେ ବୋଲି ଅନ୍ଧାର ଦିଶୁଛେ। ତ ସବୁ ସାମାନ ପତର ମୋର୍ ନାନୀ ରଖି ଦେଇଛେ। ଆମେ ଘରକେ ଗନୁ, ଘରକେ ପଛେ ଆମେ ଇଆଡ଼କେ ଆସ୍ଲୁ, ବେଲପଡ଼ାକେ ଆସ୍ଲୁ ବେଲେ ନିକେ ତାକର୍ ଚାର୍ ପାଞ୍ଚ ଜଣର୍ ଲାଗି ନିକେ ବର୍ତନ ବାହାର କରିଛେ ଆର୍ ସବୁ ବାକସ୍‌ନେ ଭରି ନେଇଛେ। କାଏଁଯେ କି ପଡ଼ି ପଡ଼ିକିନି ଅବସ୍ଥା ହେଇଯାଏସି, ଯେତେ ଲୋକ୍ ନାଇଁ ଥିବେ ହେତେ ସାମାନ ବାହାର କରି କରି କାଏଁଯେ ବିଛମି ବୋଲିକିନା ନି ସେ ରଖି ପକେଇଛେ। ତ ସେଠାନେ ଥିଲା ରନ୍ଧାଘର୍, ଏଠାନେ ବେସିନ୍‌ଟେ ଅଛେ, ଏଠାନେ ମୁଇଁ ଦର୍ପଣ ଗୁଟେ ଲଗେଇଥିଲି। ଏକ୍ଚୁଆଲି ମୁଇଁ ନେନା ତ କିହେ ନାଇଁ ଲଗାବାର୍ ବୋଇଲେ କାହାକୁ ଜରୁରତ୍ ହିଁ ନାଇଁ ପଡ଼େ ସେନ ଦର୍ପଣର୍ ଲାଗି। ମତେ ଖାଲି ଦରକାର୍ କରସି, ଯେନ୍ଟା କି ମୁଇଁ ମୁହୁଁ ଦେଖି ଦେଖିକିନି ମୁହୁଁ ଧୁଇବାର୍ ଲୋକ୍ ମୁଇଁ। ଆର୍ ଇଟା ନିକେ ବାବୁ ଦେଖ କେନ୍ତା କରୁଛେ ଯେ। ଆର୍ ମୁଇଁ କିନି ଭଏସ୍ ଓଭର୍ ଦେଇଥିଲି, ଭଏସ୍ ଓଭର୍ ନାଇଁ ଦେଇଥି, ହେଲେ ନିକେ ଏମାନେ ଗୋଗୋଥିଲେ ବୋଲି ଭଏସ୍ ଓଭର୍ ଦେବାର୍ ପଡ଼ଲା। ତ ସେଠାନେ ଅଛେ ଡାଇନିଂ ଟେବୁଲ୍, ଆଉ ଇଟା ନିକେ ମୋ ନାନୀ ଘର୍ କ୍ୱାର୍ଟର୍। ତ ମୋ ନାନୀ ଶାଢ଼ୀ ନେ ମୁଇଁ ଫଲ୍ସ ଲଗେଇକରି ଇଟା ଆନି ଦେଇଥିଲି, ତ ସେ ଦେଖୁଥିଲା। ତ ମୋ ନାନୀ ଘର୍ କ୍ୱାର୍ଟର୍ କିଛି ଏନ୍ତା ଅଛେ। ଆର୍ ତ ସେନୁ ଆଇଲା ପରେ ଇଟା ନିକେ ରେକ୍ ଅଛେ, ଯେନ୍ଟା କି ଅବଡ଼ ଜବଡ଼ ପରି ଯାଇଛେ। ଆର୍ ଏଠାନେ ଟିଭି ଥିଲା ଆଘୁ, ଯେନ୍ଟା କି ଆମେ ନେଇକିନା ଯାଇଛୁଁ। ଆଉ ଇଆଡ଼େ ଆସ୍ଲା ପରେ ନିକେ ଇଟା ବାଥରୁମ୍, ଇଟା ବି ଲାଟ୍ରିନ୍ ବାଥରୁମ୍। ତ ଇଟା କାଣା କି ଆପଣମାନକେ ଦେଖାମି। ମୁଇଁ ଯାଉଥିଲି ଥୋ ବୋଲି ଫେର୍ ଆର୍ ଛାଡ଼ିଦେଲି। ଆର୍ ଇଟା ହେଲା ଆମର୍ କ୍ୱାର୍ଟର, ଯେନ୍ଠାନେ କି ମୁଇଁ, ମୋର୍ ହଜବେଣ୍ଡ ବୋଲେ ଆମେ ରହୁଥିଲୁ ବୋଲନୁ। ଆରୁ ଏବେ ଖାଲି ପଡ଼ିଛେ, ଯେବେ ଆସ୍ଲେ ଶୁଇସୁଁ, ତଲେ ତୁଲା ନ ଶୁଇ ଶୁଆ ପଡ଼୍ସୁଁ ବୋଲନୁ। ଆରୁ ସବୁ ସାମାନ୍ ଆମେ ନେଇକିନା ଯାଇଛୁଁ କିନି। ଇଟା ଝରକା ଆଡ଼େ ନିକେ, ଆଉ ସେ ମୋର୍ ଦେଢ଼ଶୁର୍ ଘର୍ ଆଡ଼େ ଅଛେ ସେଟା ଦିଶେ। ଆର୍ ଇଟା ନିକେ ମୁଇଁ ମଗେଇଥିଲି, ସେ କାଣାଟା କହେସନ୍ ଯେ ଆଲମିରା ଲେଖାଟା ଗୁଟେ, ତ ସେଟା ପଡ଼ିଛେ, ମୁଇଁ ନାଇଁ ଆନି, ଇଠାନେ ପୂଜା କରସନ୍। ତ ଏନ୍ତା ଅଛେ ଦେଖ। ତ ସେନୁ ଆଇଲା ପରେ ନିକେ ବାହାରେ ଅଛେ ସିଢ଼ି, ଯେନ୍ଟା କି ଉପରକେ ଯିବାରଟା ସିଧା, ତ ଉପରକେ ନେଇ ଯାଉଁ ନା ଥାଉ। ଅଲଗା କେବେ ଯଦି ବି ମୁଇଁ ହୋମ୍ ଟୁର୍ କରାମି ନା, ପୁରା ଭଲସେ କରମି ଆର୍ ସବୁଆଡ଼େ ଦେଖାମି ଆପଣମାନକେ। ଆଜି ଥାଉ ନା, ଉପରକେ ନେଇ ଯାଉଁ। ଆଉ ନିକେ ଏଇଟା ମୋର୍ ନାନୀ ଆର୍ ମୋର୍ ଗଇଁର ଫଟୋ ବନ୍ଧା ହେଇଛେ, ଆଉ ସେଟା ରଖା ହେଇଛେ କହନୁ। ମୁଇଁ ଭାବୁଛେଁ ନିକେ ପୁରା ଗୁଟେ ଦିବାର୍ ନିକେ ଖାଲି ଆମର୍ ପରିବାରର ଫଟୋ ନିକେ ବନ୍ଧେଇ ବନ୍ଧେଇ ମୁଇଁ ଛାପି ପକାମି ବୋଲି ଭାବୁଛେଁ। ଆର୍ ଏଇଟା ଗୁଟେ ଗୁଟେ କରି ଆରମ୍ଭ ହଉଛେ ବୋଲନୁ, ଆରୁ ବହୁତଟେ ଫଟୋ ଅଛେ ଯେନ୍ଟା କି ବନ୍ଧାବାର୍ ଲାଗି ମୁଇଁ ରଖିଛେଁ। ସେଟା ବନ୍ଧାଲେ କିନି ଆପଣମାନଙ୍କର ସାଙ୍ଗେ ସିଓର ସେୟାର କରମି। ଏଇଟା ମୋର୍ ନାନୀ ଏଠାନେ ଡୁଙ୍ଗୁଥିଲା, ଦେଖୁଛେଁ କାଁ କାଣା କହୁଥିଲା। ତ ଆଜିର ଭିଡ଼ିଓ ଏତ୍କି ଏଖା। ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରିକିନା ସିଓର ବତାବେ। ଆରୁ।